ହଁ ଦର୍ଶକ ବନ୍ଧୁ, ନମସ୍କାର। ମା ଠାକୁରାଣୀ ୟୁଟ୍ୟୁବ ଚ୍ୟାନେଲ କଳାକାର ମହକ ଦେଖୁଥିବା ଦର୍ଶକ ମାନକେ ସମସ୍ତଙ୍କୁ ନମସ୍କାର। ଆମର ଯେନ୍ କି ଗୋଟେ ଗୋଟେ କଳାକାର ମାନେ ଅଛନ୍ ଆମର ନାଟ ଜଗତରେ, ଲୁଚା ଛୁପାରେ କିମ୍ବା ଘୁମରା ଜଗତ କିମ୍ବା ସଂକୀର୍ତ୍ତନ ଜଗତରେ ଅନେକ ଗୁଡ଼ା କଳାକାର ମାନେ ଅଛନ୍, ଯେନ୍ଟା କି ଲୁଚା ଛୁପାରେ ଅଛନ୍। ସେ କଳାକାର ମାନେ କଳା ବିକାଶ କରି ପାରୁଛନ୍, କିନ୍ତୁ ଆମର ଏ ସୋସିଆଲ ମିଡିଆ ସାମ୍ନାକେ ନାଇଁ ଆସବାର୍, ତାଙ୍କର ପରିଚୟଟା ନାଇଁ ଦେଇ ପାରବାର୍। ଆମର ଜଣେ କଳାକାର ଆଜ୍ଞା ଅଛନ୍, ତାଙ୍କର ପରିଚୟ ଜାଣମା, ସେ ଆଜ୍ଞା କେନ୍ରୁ ଆଇଛନ୍ ଆଉ ଆମର ଗୌର ଛିଣ୍ଡିଆ ନାଟକରେ ବର୍ତ୍ତମାନ ଅଭିନୟ କରିଛନ୍, ତ ତାଙ୍କର ବିଷୟରେ ଜାଣମା। ଆଉ ସେ ନାଟ ବ୍ୟତୀତ ସେ ଆଜ୍ଞାଙ୍କର ଆଉ କେନେ ବର୍ତ୍ତମାନ ଅଭିନୟ କରବାର୍ ଲାଗି ତାଙ୍କର ସୁଯୋଗ ମିଲିଛେ, ତ ଅନେକ ଗୁଡ଼ା କଥା ଜାଣମା। ଆଉ ଆସନ୍ ତେବେ ମୋର୍ ସାମ୍ନାରେ ଯେନ୍ କଳାକାର ଆଜ୍ଞା ଅଛନ୍, ତାଙ୍କେ ଭେଟମା, ତାଙ୍କର ପରିଚୟ ଜାଣମା, ତାଙ୍କର ଘର ପରିବାର ବିଷୟରେ, କଳାକାରର ଜୀବନ କାହାଣୀ ବିଷୟରେ ଜାଣମା। ତ ତେବେ ଆସନ୍ ଦର୍ଶକ ବନ୍ଧୁ, ଆମେ ସେ କଳାକାର ଆଜ୍ଞାକେ ଭେଟମା। ମୁଇଁ ବି ନାଇଁ ଜାନେ, ତାଙ୍କେ ପଶ୍ଚିମ ଓଡ଼ିଶା ଅଞ୍ଚଳରୁ ଆମର ଆଇଛନ୍, ତ ତାଙ୍କର ଘର କେନେ, ସେ କେନୁ ରହୁଛନ୍, କେନୁ ବିଲଙ୍ଗ କରୁଛନ୍ ଆମର ଗୌର ଛେଣ୍ଡିଆକେ, ସେ ବିଷୟରେ କିଛି ଜାଣମା। ହେ ଜଗତର ନାଥ ଜଗନ୍ନାଥ, ମୁଁ କି ପାପ କରିଥିଲି ଯେ ମୋ ଭାଗ୍ୟରେ ତମେ ଦୁଃଖ ଲେଖି ଦେଇଛ। ନମସ୍କାର ଆଜ୍ଞା। ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ମୋର୍ ନାଁ ହଉଛି ରେଶମା, ଆଉ ମୋର୍ ଘର ହଉଛି ବୌଦ୍ଧ ଡିଷ୍ଟ୍ରିକ୍ଟ, ମୁଇଁ ସମ୍ବଲପୁରରେ ବିଲଙ୍ଗ କରସି। ଆଉ ଗୌର ଛେଣ୍ଡିଆ ପାର୍ଟିକେ ଏଇଟା ମୁଇଁ ଫାର୍ଷ୍ଟ ଟାଇମ୍ ଏଣ୍ଟ୍ରି କରିଛେଁ। ବହୁତ ସୁନ୍ଦର, ବହୁତ ଧନ୍ୟବାଦ। ତ ଆପଣଙ୍କର ପରିଚୟ ଦେଇଛନ୍ ବହୁତ ସୁନ୍ଦର କରି। ଆପଣ ଯେନ୍ ଏନେ ନାଟଟାକେ ଆସବାଟା ଏଇ ବର୍ଷ ପ୍ରଥମ କରି ଆସିଛନ୍ କେ ନା? ମୁଇଁ ପହେଲା ଗଞ୍ଜିଆପଡ଼ା, ଯେନ୍ଟା ବଲାଙ୍ଗୀର ଡିଷ୍ଟ୍ରିକ୍ଟ ହେ, ସେନେ ମୁଇଁ ପହେଲା ଦାସୀ ଅଭିନୟ କରିଥିନି। ବର୍ଷେ କଲି ସେ ନାଟ ପାର୍ଟି ଥି। କେନେ? ଗଞ୍ଜିଆପଡ଼ା। ଗଞ୍ଜିଆପଡ଼ା। ହଁ। ଆମର କଳାହାଣ୍ଡି ଡିଷ୍ଟ୍ରିକ୍ଟ। ନାଇଁ, ନାଇଁ, ବଲାଙ୍ଗୀର ଡିଷ୍ଟ୍ରିକ୍ଟ ହେ। ବଲାଙ୍ଗୀର ଡିଷ୍ଟ୍ରିକ୍ଟ। ହଁ। ନାଟ ହଉଥିଲା, ସେନେ ବି ନାଟ? ହଁ, ସେନେ ବି ନାଟ ପାର୍ଟି। ପୌରାଣିକ ନାଟ ନା ଆଧୁନିକ ନାଟ? ନାଇଁ, କାଳ୍ପନିକ ନାଟ ହେ। କାଳ୍ପନିକ ନାଟ। ତ ସେନେ କେତେ ବର୍ଷ କଲେ ନାଟ? ସେନେ ତ ମୁଇଁ ବର୍ଷେ ନ କରିଥିନି। ଦାସୀ ଭୂମିକା? ହଁ, ଦାସୀ ଭୂମିକାରେ ଅଭିନୟ କରିଥିଲି। ସେନେ ବର୍ଷେ କଲା ପରେ ଆପଣ ଏଇ ଆମର କଳାହାଣ୍ଡି କେନ୍ତା ମାଧ୍ୟମରେ ଆସିଲେ? କେନ୍ ଆଜ୍ଞାଙ୍କର ଜରିଆରେ ଆସିଥିଲେ? ଦେଖ, ଏ ସନୁ ଦିଦି ଯିଏ ହିରୋଇନ ଅଛନ୍ ଆମର ନାଟ ପାର୍ଟିର, ସେ ଦିଦିଙ୍କର ଜରିଆରେ ମୁଇଁ ଇନକି ଆସନି। ଆଉ ସେମାନେ କଣ୍ଟାକ୍ଟ କରିଦେଲେ ନା, ଗୌର ଛେଣ୍ଡିଆ ପାର୍ଟିକେ, ସେ ପାର୍ଟି ଥି ମୁଇଁ ଆସନି। ତାପରେ ଆଉ ଗୌର ଛେଣ୍ଡିଆ ପାର୍ଟିକେ ଆସିକରି କେତେ ଖୁସି ଲାଗୁଛେ ଆପଣଙ୍କୁ? ମତେ ତ ବହୁତ ଖୁସି ଲାଗୁଛେ। ମୁଇଁ ଫାର୍ଷ୍ଟ ଟାଇମ୍ ଆକ୍ଟିଂ କରୁଛେଁ ଆଉ ନାଟ ଜଗତରେ ମୁଇଁ ଫାର୍ଷ୍ଟ ଟାଇମ୍ ଆକ୍ଟିଂ କରୁଛେଁ। ବଟ୍ ମୁଇଁ ସମ୍ବଲପୁରୀ ଆମର ପଶ୍ଚିମ ଓଡ଼ିଶାରେ ମୁଇଁ ଆମର ସୋନପୁରରେ ଗୁଟେ କମେଡି ଗ୍ରୁପଟେ ଅଛନ୍, ତାକର୍ ସାଙ୍ଗେ ମୁଇଁ କମେଡି ଆକ୍ଟିଂ କରସି। ମାନେ କେତେଟା କମେଡିରେ ଆପଣ ଅଭିନୟ କରିଛନ୍? ମୁଇଁ ହେଇଗଲାନ ପାଞ୍ଚ ଛଅଟା କମେଡି ମୁଇଁ ତାକର୍ ସାଙ୍ଗେ ମିଶି କରିଛେଁ। ଆଉ ଗୁଟେ ଅଲଗା ୟୁଟ୍ୟୁବ ଚ୍ୟାନେଲରେ ବି କରିଛେଁ। ହେନ୍ତିକିରି ମ୍ୟାକ୍ସିମମ୍ ହେଇଯିବା ସାତ ଆଠଟା। ଯେ ସେ କମେଡିଆନ ମାନଙ୍କର ନାଁ ଟିକେ କହିବେ, ଆମ କମେଡି ଯେନ୍? ହଁ, ଯେ କି ଆମର ଜଣାଶୁଣା, କିଛି କିଛି ଲୋକ୍ ଜାନିଥିବେ କି ନାଇଁ କହି ନାଇଁ ପାରେ, ପ୍ରାଣକିଶୋର ବାଗ ବଲସନ୍, ଆମର ଉଲୁଣ୍ଡା ପାଖର ଗୌଡ଼ ଗାଁର ସେ ଭାଇ, ଆଉ ହଁ, ଗୌଡ଼ ଗାଁର ସେ ମାନେ ପ୍ରାଣକିଶୋର ଡ୍ରିମ୍ ଫିଲ୍ମସ ୟୁଟ୍ୟୁବ ଚ୍ୟାନେଲ ବଲେ ସମସ୍ତେ ଜାନବେ। ସେ ସମ୍ବଲପୁରୀ କମେଡି ସବୁ ତାଙ୍କର୍ ଥିରେ ଆଏସି। ତାକର୍ ଥ୍ରୁରୁ ମୁଇଁ ମୋର୍ ପହେଲା ଭିଡିଓ ମୁଇଁ ବନେଇଥିଲି ସୁଭଦ୍ରା ଯୋଜନା କମେଡି ମୋର୍ ଫାର୍ଷ୍ଟଟା। ସୁଭଦ୍ରା ଯୋଜନାରୁ ମୁଇଁ ଫେମସ୍ ହେଲି। ତାପରେ ମତେ ସେମାନେ ଅଫର କରିଥିଲେ, ଆଉ ଆମର୍ ପାର୍ଟିରେ ତମେ କମେଡି କରବ କାଁ ବୋଲି। ମୋର୍ ପହେଲା କମେଡି ମୁଇଁ ଧାନ କଟା ଭିଡିଓ ମୋର୍ ଭ୍ୟୁ ବେଶୀ ଗଲା, ତାପରେ ମୁଇଁ ସେନୁ ଆଗକେ ଗଲି। ହଁ। ବହୁତ ଖୁସି ଲାଗଲା। ତ ଆପଣ ଯେନ୍, ଆଚ୍ଛା, ଆମର ସୋସିଆଲ ମିଡିଆରେ ବି ଆପଣ ମୋବାଇଲ ମାଧ୍ୟମରେ ବି କମେଡି କରିଛନ୍ ଆଉ ଦର୍ଶକକେ ବି ଦେଖେଇଛନ୍, ଆଉ ଦର୍ଶକ ବି ଭଲ ପାଇବା ଦେଇଛନ୍ ଏକା। ତ ବହୁତ ଖୁସି ଲାଗଲା। ଆଉ ଆମର ନାଟ ଜଗତକେ ଆସିଛନ୍, ଆଉ ଏଇ ନାଟ ଜଗତରେ ଆପଣ କେନ୍ ଅଭିନୟ କରିଛନ୍, ଆମର ନାଟ୍ୟ ଜଗତକେ ଆସିଛନ୍? ଏବେ ମୁଇଁ ମା କ୍ୟାରେକ୍ଟର କରିଛେଁ, ଯେ କି ହିରୋଇନର ମା ଭୂମିକାରେ ମୁଇଁ ଅଭିନୟ କରୁଛେଁ। ଆଉ ବହୁତ ଖୁସ ଲାଗ୍ସି। ଆଉ ଗୁଟେ ମା କ୍ୟାରେକ୍ଟର କରବାଟା ଭାଗ୍ୟରେ ଥିଲେ ମିଲସି। ଗୁଟେ ମା ହେଇକିରି ନିଜକୁ ବହୁତ ଖୁସ ଲାଗ୍ସି। ଆଉ ହଁ, ହେମତି ଜୀବନରେ ଆଗକେ ଯଦି ମିଲବା ଆଉ କେନ୍ କ୍ୟାରେକ୍ଟର ବୋଇଲେ ନିଶ୍ଚିତ ବହୁତ କରବାର୍ ଲାଗି ଚେଷ୍ଟା କର। ଏନେ ଏଟା ଅଭିନୟ, କେନ୍ ଅଭିନୟ? କ୍ୟାରେକ୍ଟର ରୋଲ କରସନ୍ ନା କାଣା? ରାଣୀ ଟାଇପର ଅଛେ ନା ଏନେ ରାଗ ରିସ ଅଛେ, ଚଣ୍ଡୀ ଟାଇପର? ସେ ବିଷୟ। ନାଇଁ, ଏଟା ଗୁଟେ ପାରିବାରିକ ଅଛେ, ଆଉ ସେ ଷ୍ଟୋରିକେ ନେଇକିରି କରାହେଇଛେ। ଆଉ ଏଟା ହଉଛେ ଗୁଟେ ଗରିବ ଘରକେ ନେଇକରି ଆମର ନାଟଟା ଷ୍ଟାର୍ଟ ହେଇଛେ। ମାନେ ଗୁଟେ ଛୋଟିଆ ଝିଅକୁ ବଲି ଦେବା ନିଜର ବାପା ଚେଷ୍ଟା କରୁଥିବା, ସେଥିର୍ଲାଗି ସେ କାହାଣୀ ନେଇକରି କରାହେଇଛେ। ଡାଇଲଗଟେ ଆମର ଦର୍ଶକ ବନ୍ଧୁମାନଙ୍କୁ ଶୁଣେଇ ଦିଅ। ଯେତେବେଲେ ଦେଖ, ଇଟା କାଣା କି ଆମର ଯେତେବେଲେ ଗୁଟେ ଗରିବ ଘରଟେ ହେଇଥିମୁ ଆମେ, ମୋର୍ ସ୍ୱାମୀ ଜଣେ କଳାକାର ହେ, ମୋର୍ ସ୍ୱାମୀ ଜଣେ କଳାକାର ଯିଏ କି ତାଙ୍କର ଜୀବନ ଯାପନ ହଉଥିସି, ସେ ଭିତରେ ମୋ ଡାଇଲଗଟା ଅଛି। କଣ କହିଲ, କଣ କହିଲ ସ୍ୱାମୀ? ମତେ ଖାଇବା ମାଗୁଛ? ଆରେ ମୁଁ ଖାଇବା ପାଇବି କୋଉଠୁ? 2 ଦିନ ପରେ ପରା ତମେ 300 କି 400 ଟଙ୍କା ଦେଇଥିଲ, ସେ କଥା କଣ ତମେ ଭୁଲିଗଲ? ଆରେ ଖାଇବା କୋଉଠି ପାଇବି ଯେ ତମକୁ ଦେବି? କେତେ ରୋଜଗାର କରିକି ଆଣୁଛ ତମେ? କେତେ ରୋଜଗାର କରିକି ଆଣୁଛ ଯେ ତମକୁ ଖାଇବାକୁ ଦେବି? ଆରେ ଦେଖିଲ, ଦେଖିଲ, ସେ ସ୍ତ୍ରୀ ଲୋକମାନଙ୍କୁ ଦେଖିଲ? ତାକରେ ପିନ୍ଧିବା ପାଇଁ କେମିତି ଚକ ଚକ ଶାଢ଼ୀ ଅଛି, ପିନ୍ଧିବା ପାଇଁ ସୁନା ଗହଣା କେମିତି ଚକ ଚକ ଦେଖାଯାଉଛି। ହେଲେ ମତେ କଣ ବା ଦେଇଛ? ଆରେ 6 ମାସ ହେଇଗଲାଣି ଖଣ୍ଡେ କନାରେ ମୋର ଦିନ ଯାଉଛି। ସେ ଏଇଟା ଅଛି। ଏନ୍ତା ଡାଇଲଗ ଅଛେ। ତ ଆପଣ ଯେନ୍ ପେଥେଟିକ ତ ବହୁତ ସୁନ୍ଦର କରି କହୁଛନ୍, ଆମର ଦର୍ଶକ ବନ୍ଧୁମାନେ ବି ପେଥେଟିକ ଶୁଣବାର୍ ଲାଗି ବହୁତ ଖୁସି ଲାଗୁଛେ। ଆଉ ପେଥେଟିକ ଛଡ଼ା ଆଉ କେନ୍ ଭୂମିକାରେ ଯେନ୍ ଆପଣଙ୍କର କମେଡି ସୁଭଦ୍ରା ଯୋଜନା କରୁଥିଲେ? ହଁ। ସୁଭଦ୍ରା ଯୋଜନାର ଡାଇଲଗ ପଦେ ଆମର ଦର୍ଶକ ମାନେ ଟିକେ ଶୁଣେଇ ଦିଅନ୍। ସେତି ତ ବେଶୀ କିଛି ମୋର ଡାଇଲଗ ନାଇଁ ଥାଇ, ଯେନ୍ଟା ବେଶୀ ମୋର ଗୁଟେ କମେଡିଟେ ଆସିଥିଲା, କାଣା ହେଇଗଲା ଆର କମେଡିରେ ଯେନ୍ଟା ମୁଇଁ ପପୁଲାର ହେଇଥିନି। ମୋର୍ ପୁଅ ମତେ କହେସି କି, "ମା ଗୋ, ମା ଗୋ, ଆଉ ପଇସା ଦେ, ମୁଇଁ ପିକନିକ ଯିମି ପାତାଲି" ବୋଲି କହେସି। ବଇଲେ ମୁଇଁ କହେସି, "ମୁଇଁ କେନୁ ପାଇମି ଯେ ଦେମି? ତୋର୍ ବୁଆକେ କହେବୁ ଯା, ତୋର୍ ବୁଆ ଦେବା। ମୁଇଁ ଜନମ୍ ନାଇଁ କରି, ତୋର୍ ବୁଆ ଜନମ୍ କରିଛେ" ବୋଲି ଇ କଥା ମୁଇଁ ମୋର୍ ପୁଅକେ ମୁଇଁ କହେସି, ହଁ। ଆଚ୍ଛା, ବହୁତ ଖୁସି ଲାଗଲା, ବହୁତ ଧନ୍ୟବାଦ। ଆଉ ଗୋଟେ କଥା, ଆମର ଯେନ୍ ଏଇ ନାଟ ଜଗତ ମାନ୍ତେ ଆପଣ ଅଭିନୟ କରୁଛନ୍, ଆଉ ଏଇ ନାଟ ଜଗତରେ ଅଭିନୟ କରି କରି କେତେ ଖୁସି ଲାଗୁଛେ ଆପଣକେ ଆମର କଳାହାଣ୍ଡିରେ? କଳାହାଣ୍ଡିର ଯେତେ ବି ଅଛନ୍, ସବୁ ନାଟ୍ୟ ଜଗତର ସମସ୍ତଙ୍କୁ ମୁଇଁ ଜୁହାର କରୁଛେଁ। ଯେତେ ବି ଅଛନ୍ତି ବଏଲେ ସମସ୍ତଙ୍କୁ ମୁଇଁ ବହୁତ ବହୁତ ଧନ୍ୟବାଦ ଦେମି। ଏଡ଼େ ବଡ଼ ବଢ଼ିଆ ପ୍ଲାଟଫର୍ମଟେ କରିଛନ୍, ଏଡ଼େ ବଡ଼ ସୁଯୋଗ ଦେଇଛନ୍, ଯେନ୍ ମାନେ କି ପଛେ ରହିଯାଇଛନ୍, ଆଗକେ ଆସବାର୍ ଲାଗି ଚେଷ୍ଟା କରୁଛନ୍। ଲୋକଲୋଚନକେ ଯେନ୍ ମାନେ ଆସି ନାଇଁ ପାରବାର୍, ନିଜର କଳା ଦେଖେଇ ନାଇଁ ପାରବାର୍, ତାକୁ ବହୁତ ବହୁତ ଧନ୍ୟବାଦ ଦେବି ଯେ ନାଟ୍ୟ ଜଗତର ଯେତେ ବି ମ୍ୟାନେଜର ମାନେ ଅଛନ୍ ନାଟ ପାର୍ଟିର, ସମସ୍ତଙ୍କୁ ମୁଇଁ ଅଶେଷ ଅଶେଷ ଧନ୍ୟବାଦ ଦେବି। ଆଉ ଯେନ୍ ମାନେ ଗୁରୁ ମାନେ ଅଛନ୍, ଏତେ ବଡ଼ ବଡ଼ ଗୁରୁ ମାନେ ଅଛନ୍, ଆର୍ଟିଷ୍ଟ ମାନଙ୍କୁ ଆନିକିରି ରାସ୍ତା ଦେଖଉଛନ୍, ଏତେ ମାନେ କାହାଣୀ ଲେଖିଛନ୍ ଯେ ବହୁତ ଖୁସ ଲାଗ୍ସି କାହାଣୀ ମାନଙ୍କୁ ଶୁନିକିରି। ଆଉ ଆମର୍ ତ ଗପ ସରେ ନା କି ପାପ ସରେ ନା, ମତେ ବହୁତ ଖୁସ ଲାଗ୍ସି। ଆଉ ଯେନ୍ କ୍ୟାରେକ୍ଟର ମୁଇଁ ଅଭିନୟ କରସି, ମୋର୍ ପେଥେଟିକରେ ଅଛେ, ଗୁଟେ ଗରିବ ଘରେ ର ମୁଇଁ ଗୁଟେ ସ୍ତ୍ରୀ ହେଇକିରି ଗୁଟେ କେନ୍ତି ପରିବାରକେ ଚଲଉଛେ ମୁଇଁ, ଆଉ ସେତେବେଲେ ମୁଇଁ ମୋର୍ ଝିଅକେ ମୋର୍ ସ୍ୱାମୀ ବଲି ଦେଇ ଦଉଛି, ସେତେବେଲେ ମୁଇଁ ପାଗଲି ହେଇଯାଉଛେ। ସେନ ଡାଇଲଗ ପଦେ ଟିକେ କହନ୍, ପାଗଲି ହେବ। ମା ବାସନ୍ତୀ ରେ, ତୁ କୁଆଡ଼େ ଗଲୁ ରେ ମା ବାସନ୍ତୀ? ତତେ ପରା ଭୋକ କରୁଛି। ହେଲେ ମୋ କାନରେ କଣ ଶୁଭୁନି ତୋ କାନରେ? କାହିଁକି କୁଆଡ଼େ ଗଲୁ ରେ ମା? ଫେରିଆ ରେ ମା, ତୁ ଫେରିଆ। ସେ ରାକ୍ଷସ ବୋଧେ ମୋ ଝିଅକୁ ବାହୁନି ବାହୁନିକି ଖାଇଗଲା। କଣ କରୁଥିବ ମୋ ଝିଅ? କୁଆଡ଼େ ଗଲା ମୋ ଝିଅ? ମୁଁ ତ ଜାଣିନି। ମାନେ ଏଇଟା ତା ମାନେ ମୋର ଯେତେବେଲେ ପାଗଲି ହେଇଯାଇସି, ହଁ, ସେତେବେଲେ। ନିହାତି ବହୁତ ଖୁସି ଲାଗ୍ସି, ଯେହେତୁ ଆପଣ ବହୁତ ବହୁତ ଡିଷ୍ଟ୍ରିକ୍ଟରୁ ଆପଣ ଆସିଛନ୍ ଆମର୍ କଳାହାଣ୍ଡିକେ, ଆପଣ କଳା ଦେଖାବା ଲାଗି, ଆଉ କଳା ଦେଖେଇକରି କିଛି ଦର୍ଶକ ବନ୍ଧୁମାନକେ ଯାହା ହେଲେ ବି କଳାରେ ହଜେଇ ଦଉଛନ୍। ଆପଣ ବି ସେ ଦର୍ଶକ ବନ୍ଧୁମାନକେ ଦେଖିକରି ଆପଣ ବି ହଜି ଯାଇକରି କଳାକେ ଦେଖାବାରେ ଭଲ ପାଉଛା। ତ ଏଥିନେ ବହୁତ ଖୁସି ଲାଗୁଛେ। ଯାହା ହଉ, ଆମର ଏ ପଶ୍ଚିମ ଓଡ଼ିଶାର ଯେନ୍ କି କଳାକାର ମାନେ ଆସିକରି ଆମର କଳା ନାଟ ପ୍ରତି ଏତେ ଇଚ୍ଛା, ଏତେ ଆଗ୍ରହ ଅଛେ, ଆଉ ଏତେ ଦୂରୁ ଆସିକରି ଯେନ୍ ନାଟ ପ୍ରତି ଆପଣ କଳା ଦେଖୁଛନ୍, ଯାହା ହଉ, ଗୋଟେ କଳାକାର ଦୁଃଖେ ହଉ କି ଭୋକେ ହଉ କି ଶୋଷେ ହଉ, ଆସିକରି ଯେନ୍ ଏତେ ଦୂରୁ କଳା ଦେଖୁଛନ୍, ତ ଆମକେ ବହୁତ ଖୁସି ଲାଗୁଛେ। ଏଇଭଳି ଆପଣଙ୍କର କଳା ପ୍ରତି ଜାରି ଥାଉ, ଆଉ ଅନେକ ଜାଗାକେ ଯାଇକରି ଆପଣ ନାଁ କମାଅନ୍, ଆଉ ଯେନ୍ ଯାହା ହେଲେ ବି ଗୋଟେ କଳାକାରର ମନ ବୁଝଛି ଯେତେ ଦୂର ହେଲେ ବି। ତ ମତେ ବହୁତ ଖୁସି ଲାଗଲା ଆପଣ ଯେନ୍ ଅଭିନୟ କରିଛନ୍, ଆଉ ଆପଣ ଯେନ୍ କି ଆମର କମେଡିରେ ବି କିଛି ଅଭିନୟ କରିଛନ୍, ସୁଭଦ୍ରା ଯୋଜନା କରିଛନ୍, ଧାନ କଟାରେ ବି ଯେନ୍ଟା କି କମେଡିଆନ ବାହାର କରିଛନ୍, ପୁଷ୍ପୁନି ବି କରିଛନ୍। ବହୁତ ମୁଇଁ ଭିଡିଓ କରିଛେଁ। ଆଚ୍ଛା। ଆଉ ପୁଷ୍ପୁନି, ଧାନ କଟା, ସୁଭଦ୍ରା ଯୋଜନା, ଆଉ ମନେକର ସମାଜକେ କିଛି ବାର୍ତ୍ତା ଦେବା ଲାଗି, ହଁ, ବାର୍ତ୍ତା ଦେବା ଲାଗି ମୁଇଁ ସେ କମେଡି ମାନେ କାମ କରିଛେଁ। ଆଉ ଗୋଟେ କଥା, ଆପଣ ସମ୍ବଲପୁରୀ ଗୀତ ଜାଣସନ୍ କି ଟିକେ ଅଧେ? ନାଇଁ। ଗୋଟେ ଗୀତ ଆମର ଦର୍ଶକ ବନ୍ଧୁ ଟିକେ ଶୁଣେଇ ଦିଅ। ସମ୍ବଲପୁରୀ ଗୀତ ତ ମତେ ଟିକେ, ମୋର ଭଏସ ବି ଏତେ ଭଲ୍ ନାଇଁ ସେ। ଭଲ୍ ନାଇଁ। ମୁଇଁ ଏତେ ଟିକେ ଗାଇବାର, କେବେ ଗାଇ ନାଇଁ ଗୀତ ଗୁତା। ଆପଣକେ ମାନେ ପଢାପଢି କେତେ କରିଛନ୍ ଆପଣ? ମୁଇଁ ତ +2 କରିଛେଁ। +2, ମୁଇଁ ଫାର୍ଷ୍ଟ ସେମିଷ୍ଟାର ପରୀକ୍ଷା ଦେଇଛେଁ, ଲେକିନ୍ ବୋର୍ଡ ଏକ୍ଜାମ ମୁଇଁ ନାଇଁ ଦେଇ। ଆପଣ ଏ କଳାକାରିତା ବ୍ୟତୀତ, ଏ ଯେନ୍ ଆପଣ ଆଜି ନାଟ କରୁଛନ୍, ଏ କଳା ଦେଖାବା ବ୍ୟତୀତ ଆଉ ଆପଣ ଘରେ କାଣା କରସନ୍? ଘରେ ତ ଦେଖନ୍, ମୁଇଁ ଘରେ କିନି ମୁଇଁ ହେନ୍ତା କିଛି ନାଇଁ କରେ, ଘରେ ଥିସି। ଯେତେବେଲେ ମୁଇଁ ଆମର ପଶ୍ଚିମ ଓଡ଼ିଶାରେ ଆମର କୃଷ୍ଣଗୁରୁ ଅଛି, ମେଲୋଡି ମାନେ, ବିହା ମାନେ ଅଛି, ଆଉ ବିହା ମାନେ ଅଛି, ଆଉ ବୋଲେ ଯେ କମେଡି ହିଁ ମୁଇଁ ଯାଏସି, ମତେ ଡାକଲେ ମୁଇଁ ଯାଏସି। ଆଉ ବାକି ଟାଇମରେ ମୁଇଁ ଘରେ ହିଁ ଥିସି। ଆପଣଙ୍କ ଏଇଟା ତ ଆପଣ ଯେନ୍ ଯାହା ବି ଯେନ୍ କଳାକାର ତ ମାନେ ଯେନ୍ କଳା କରି କରି ବି ରୋଜଗାର କରବାଟା ମାନେ ପେଟ ପାଟଣାର କଥା ଏଇଟା ବି। ହଁ। ତ କଳାକାର କଳା ଜାଣିଛେ ମାନେ ଯିବା, ଯାହା କିଛି ସେନେ ହଉ, ଲାଭ ହଉ କି ହାନି ବି ହଉ, ବିନା ମୂଲ୍ୟରେ ବି କଳା ଦେଖେଇ କରି, କଳାକାର ମନଟା ନାଇଁ ବୁଝେ, କଳା ଦେଖେଇ କରି ହିଁ ନିଜର ପେଟ ପାଟଣାକେ ରୋଜଗାର କରି କରି ଚଲବାର ପଡ଼ବା। ଆପଣଙ୍କର ଘର ପରିବାରରେ କିଏ କିଏ ଅଛନ୍? ମୋର୍ ପରିବାରରେ ତ ମୋର୍ ବାପା ଅଛନ୍, ମୋର୍ ମା ଅଛନ୍, ମୋର୍ ଭଉଣୀ ଗୁଟେ ଅଛନ୍, ଆଉ ମୋର୍ ଦିଦି ବାହା ହେଲେନ। ବାସ୍, ଆଉ ଗଲା ଯେ ମୋର୍ ପରିବାର ହେତେ ଅଛନ୍। ଆପଣ ଫ୍ୟାମିଲିରେ ଅଛନ୍ ନା ଏକ୍ସଟ୍ରା ଅଛନ୍ ଆପଣ? ଘରକେ ବି ଯାଏସି, ଆଏସି, ଘର ଲୋକେ ବି ବହୁତ ସପୋର୍ଟ କରସନ୍, ଭଲ୍, ବହୁତ ସପୋର୍ଟ କରସନ୍, ମତେ ବହୁତ ଭଲ୍ ଲାଗ୍ସି ନା। ଆଜ୍ଞା। ଆମର ମା ଠାକୁରାଣୀ ୟୁଟ୍ୟୁବ ଚ୍ୟାନେଲରେ ଆପଣ ଯେନ୍ ସାକ୍ଷାତ କଲେ, କିଛି ଆପଣଙ୍କର ବାର୍ତ୍ତା କହିଲେ ଆମର ସୋସିଆଲ ମିଡିଆ ମାଧ୍ୟମରେ, ତ କେତେ ଖୁସି ଲାଗଲା ଆପଣକେ? ମତେ ତ ବହୁତ ଖୁସି ଲାଗଲା। ମା ଠାକୁରାଣୀ ୟୁଟ୍ୟୁବ ଚ୍ୟାନେଲକୁ ତ ବହୁତ ବହୁତ ଧନ୍ୟବାଦ। ଲାଇକ୍, ସେୟାର ଆଣ୍ଡ କମେଣ୍ଟ କରବେ। କିଛି ଭୁଲ ଥିଲେ କମେଣ୍ଟ କରିକି ଜଣାବେ। ଆଉ ଆମେ ଆଗକେ ଜାନି ପାରମୁ କି କାଣା ଭୁଲ ହେଇଛେ, କାଣା ନାଇଁ। କମେଡି ବାବଦରେ ହଉ କି ନାଟ ଜଗତରେ ହଉ, କମେଣ୍ଟ ବାବଦରେ ଆମକୁ ନିହାତି ଜଣାବେ। ଆମେ ସେଟାକେ ସୁଧରାବା ଲାଗି ଚେଷ୍ଟା କରମୁ। ତ ଆପଣଙ୍କର ବିଷୟରେ ଅନେକ କଥା ଆମେ ଜାଣଲୁ, ଆମର ଜାଣଲା ସହିତ ଆମର ଦର୍ଶକ ବନ୍ଧୁ ମାନେ ବି ଜାଣଲେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଏ ପ୍ରତି, କଳା ପ୍ରତି ଆପଣ ଆଗ୍ରହ ଥାଉ, ଇଚ୍ଛା ଥାଉ। ତ ଦର୍ଶକ ବନ୍ଧୁ, ଦେଖନ୍, ଆମେ ଅନେକ ଜାଗାକେ ଯାଇକରି ଯେନ୍ କଳାକାର ମାନଙ୍କର ସାକ୍ଷାତ କରଛୁଁ, ଏଇଭଳି ଆପଣ ଆମର ଚ୍ୟାନେଲକେ ଲାଗି ରହିଥନ୍, ମାନେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ କରବେ, ଆଉ କମେଣ୍ଟ ଦେବାଟା ନାଇଁ ଭୁଲବେ। ରହୁଛେ ଦର୍ଶକ ବନ୍ଧୁ, ଆଉ ନେକ୍ସଟ ଭିଡିଓରେ ଆପଣମାନଙ୍କର ସହିତ ଆମେ ଭେଟମା। ତ ରହୁଛେ ଦର୍ଶକ ବନ୍ଧୁ, ନମସ୍ତେ, ଭଲରେ ରୁହନ୍ତୁ ସମସ୍ତେ।